ଆପଣମାନେ ଧାନ୍ ମଣ୍ଡିରେ ଧାନ୍ ବିକୁଛନ୍ ଆର୍ ବହୁତ ସାରା କମେଣ୍ଟ ରହୁଛେ, ଭାଇ, ଆମେ ଇ ଯେନ୍ ଧାନ୍ ମଣ୍ଡିରେ ଧାନ୍ଟା ବିକମୁ, ତ ଇ ବର୍ଷ ଆମେ କେତେ କୁଇଣ୍ଟାଲ ଲେଖା ଆମର୍ ଆସ୍ବା? ମୋହନ ସରକାର, ବିଜେପି ସରକାର ଇଥର ଧାନ୍ କୁଇଣ୍ଟାଲ ତ ବଢ଼େଇ ଦେଲେ କେଁ ବୋଲିକରି। କିନ୍ତୁ ଆପଣକେ ଏତ୍କି ଆମେ କହି ରଖୁଛୁଁ, ଯାହାକି ଆପଣ 3100 ଟଙ୍କା ପର୍ କୁଇଣ୍ଟାଲ ତ ବଢ଼େଇ ଦେଲେ ଆଜ୍ଞା, ଆମର୍ ମାନ୍ୟବର ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ। ସେ ଭିତରୁ ଚାଷୀମାନଙ୍କର ଗୋଟେ ସନ୍ଦେହ ଆସୁଛେ ଯେ ଆମେ 1 ଏକରରେ କେତେ କୁଇଣ୍ଟାଲ ଧାନ୍ ଆମେ ବିକି ପାରମା ଇ ବର୍ଷ। ଇ ଭଳିଆ କମେଣ୍ଟ ବହୁତ ଆସ୍ଲା, ଆର୍ ଇ ଭଳିଆ କମେଣ୍ଟ ବି କଲା ପରେ କଲ୍ ମାଧ୍ୟମରେ ଆପଣମାନେ କହୁଛନ୍। ତ ମୁଇଁ ଭାବିଦେଲି ଇନେ ଗୁଟେ ଭିଡ଼ିଓ ବନେଇଦେଲେ ଆପଣମାନେ ସର୍ଟକଟ୍ରେ ଟିକେ ବୁଝିଯିବେ ଆର୍ ଆପଣ ଆରାମସେ ସବୁ ଜାଣିପାରବେ। ତାର ଆଗରୁ ଯଦି ଆପଣମାନେ ଆମ ଚ୍ୟାନେଲ୍କେ ନୂଆ କରି ଭିଜିଟ୍ କରୁଥିବେ, ନିହାତି ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଥିବେ ବୋଇଲେ ଆରାମସେ ସବୁ କିଛି ଯେନ୍ତା ଅପଡ଼େଟ୍ ଆସ୍ବା, ଆରାମସେ ଦେଖବାର୍ ଲାଗି ପାଇପାରବେ। ପହଲା ତ ଆପଣମାନେ ନିଜର ଯେକୌଣସି ଗୋଟେ ବ୍ରାଉଜରଟା ଆପଣମାନେ ଓପନ୍ କରନ୍। ଓପନ୍ କରି ସାରିଲା ପରେ ଫୁଡ୍ ଓଡ଼ିଶା ଲେଖବେ। foododisha.in ଲେଖଲେ ବି ହେବା, ନହେଲେ ଆପଣମାନେ ଫୁଡ୍ ଓଡ଼ିଶା, FOOD, food Odisha ଏତ୍କି ଲେଖି ନିଜର ମୋବାଇଲରେ ସର୍ଚ୍ଚ କରିଦିଅନ୍ ଆଜ୍ଞା। ସର୍ଚ୍ଚ କରିଦେଇ ସାରିଲା ପରେ ଦେଖନ୍, ଇନେ ଗୋଟେ ଅପସନ୍ ରହିଯାଉଛେ ଫାର୍ମର ରେଜିଷ୍ଟ୍ରେସନ୍ ଆଜ୍ଞା, ଇ ଜାଗାରେ ସିଲେକ୍ଟ କରିଦେବେ। ଇନେ ଯେତେବେଲେ ଆପଣମାନେ ସିଲେକ୍ଟ କରବେ, ଦେଖନ୍, ଇଟା ଗଲା ବର୍ଷରଟା ଦେଖଉଛେ, ଏଠାନେ ରବି ଧାନ ସଂଗ୍ରହ ପାଇଁ ଚାଷୀ ପଞ୍ଜୀକରଣ ବୋଲି ଲେଖି ଦଉଛେ ଆଜ୍ଞା। ତ ଇନେ ଦେଖନ୍, ଆପଣ ଇ ଫର୍ମଟା ଚେଞ୍ଜ ନାଇଁ ହୁଏ, ସବୁ ବର୍ଷ ସମାନ ରହୁଛେ, ଇ ବର୍ଷ ବି କୌଣସି ଚେଞ୍ଜ ନାଇଁ ହେବା। ତ ଆପଣ ଯଦି ରେଜିଷ୍ଟ୍ରେସନ୍ କରବା ଲାଗି ଚାହୁଁଛନ୍, ଯେନ୍ଟା କି ଧାନ ମଣ୍ଡି ଲାଗି, ବୋଇଲେ ମୁଇଁ ଯେନ୍ ଚିହ୍ନା ଦଉଛେ ଆଜ୍ଞା, ଆପଣ ସ୍କ୍ରିନ୍ରେ ସାମନେ ଦେଖିପାରୁଥିବେ, ଫାର୍ମର ରେଜିଷ୍ଟ୍ରେସନ୍ ଫର୍ମ ଲେଖୁଛେ ଇ ଜାଗାରେ। ଆପଣ ଜୁମ୍ କରିଦେଲେ ଦେଖିପାରବେ, ଇ ଜାଗାରେ ସିଲେକ୍ଟ କରବେ। ଇନେ ଯେତେବେଲେ ଆପଣମାନେ ସିଲେକ୍ଟ କରୁଛନ୍, ଆପଣଙ୍କର ମୋବାଇଲରେ ଇ ଭଳିଆ ଡାଉନଲୋଡ଼ ଅପସନ୍ ହେଇଯିବା। ହେଇଗଲା ପରେ ଆପଣ ଆରାମସେ PDF ଫାଇଲଟା ଦେଖିକରି ଡାଉନଲୋଡ଼ ପଢ଼ି ପାରବେ ଆରୁ ନିଜେ ଜାଣିପାରବେ ଯେ କେନ୍ତା ଫିଲ୍ଅପ୍ କରବେ। ସେ ବିଷୟରେ ତ ମୁଇଁ ଆଗରୁ ଭିଡ଼ିଓ ବନେଇ ସାରିଛେ ନା, ତଥାପି ଆପଣଙ୍କର ସୁବିଧା ଲାଗି ମୁଇଁ ଆମର ଡିସ୍କ୍ରିପ୍ସନ୍ରେ ଦେଇ ଦଉଛେଁ, ଯେନ୍ଟାକି ଆମର ସେ ଚ୍ୟାନେଲ୍ର ଲିଙ୍କଟା, ଯେନ୍ ଭିଡ଼ିଓ ମୁଇଁ ପ୍ରଚାର କରିଥିଲି ଆପଣକେ, କେନ୍ତା ଫର୍ମ, ଇ ଫର୍ମଟା କେନ୍ତା ଭରବେ, କେନ୍ତା କାଣା କରବେ, ସବୁ ଡିଟେଲ୍ ମୁଇଁ ଗୁଟେ ଗୁଟେ ଆପଣକେ ଜଣେଇଥିଲି। ସେଟା ସବୁ ନିଜର ମୋବାଇଲରେ ବି ଭରି ପାରବେ। ତ ଆସନ୍, ଏବେ ଆମେ ମେନ୍ ଟପିକ୍ ଉପରେ ଆଲୋଚନା କର୍ମା। ଇ ଯେନ୍ ଧାନ୍ର କଥା ଆଜ୍ଞା, ସରକାର ଫେର୍ ଘୋଷଣା କରିଦେଇଛନ୍ ଚାଷୀମାନଙ୍କର ଲାଗି 3100 ଟଙ୍କା ଦିଆଯିବା ବୋଲିକରି, ଫେର୍ ଇନେ କଟନୀ ଛଟନୀ ବି ନାଇଁ ହୁଏ ବୋଲିକରି। ଯାହା ବି ହଉ, ବହୁତ ବଡ଼ ଭଲ୍ କାମ ଗୁଟେ କଲେ ମୋହନ ଆଜ୍ଞା। 3100 ଟଙ୍କା ବି ଚାଷୀ ଭାଇମାନେ ଏଇଥର ନୂଆ କରି ପାଇ ପାରବେ। କିନ୍ତୁ ଆଗାମୀ ଦିନରେ ଜଣା ପଡ଼ବା ଯେ ଇ ଯେନ୍ ଧାନ୍ ମଣ୍ଡିରେ କଟନୀ ଛଟନୀ ହେବା କି ନାଇଁ ହୁଏ ଯେ। ସେଟା ତ ତାଙ୍କର ଧାନ୍ ବିକଲା ବେଲକେ ଏକା ଜଣା ପଡ଼ବା। କାଁ ଯେ ଆଗରୁ ସେ ସବୁ କଥାଟା କହିଲେ ବି ଭଲ୍ ନାଇଁ ହୁଏ। ସରକାର ତ କହିଛନ୍ ମିସ୍କେ ନିହାତି ହେବାର କଥା ହେ। ତ ଆଗାମୀ ଦିନରେ ଜଣା ପଡ଼ବା। ଏବେ ଆମର ଯେନ୍ ଚାଷୀ ଭାଇମାନେ ରହିଲେ, ମୁଇଁ ସବୁ ବୁଝି ସାରିଛେଁ ଆଜ୍ଞା, ଯେନ୍ଟାକି ଆଜି ଆମର ସୋସାଇଟି ଆଜ୍ଞା, ମୁଇଁ ଫୋନ୍ କରିଥିଲି, ଆମର ବ୍ଲକ୍ ସେକ୍ରେଟାରୀ ଯେନ୍ ମାନେ ଅଛନ୍, ତାଙ୍କୁ ମୁଇଁ ଫୋନ୍ କଲି, ଆଜ୍ଞା, ଇ ଯେନ୍ ଧାନ୍ ମଣ୍ଡିରେ ଇ ବର୍ଷ ଧାନ୍ ତ ଚାଷୀମାନେ କହୁଛନ୍, ଧାନ୍ ମଣ୍ଡିରେ ଇଥର ରେଟ୍ ଉଟା କାଣା ବଢ଼ି, କେତେ କୁଇଣ୍ଟାଲ ଖଣ୍ଡେ ଏକରକେ ଆସ ବୋଲି କହି ପଚରାଲି। ସେମାନେ ସାଫ୍ ସାଫ୍ କହେଲେ ଯେ ଆଜ୍ଞା ଦେଖନ୍, ଆପଣ ଇରିଗେସନ୍ ଏରିଆ, ଯେନ୍ଟାକି ଆପଣଙ୍କର ଜମିରେ, ଯେନ୍ ଜମିରେ ଆପଣଙ୍କର କେନାଲ ସୁବିଧା ଅଛେ, ବୋରୱେଲ୍ ସୁବିଧା ଅଛେ, ସୋଲାର ପମ୍ପ ସୁବିଧା ଅଛେ, ସେ ଜାଗାରେ ଆଜ୍ଞା କେତେ କୁଇଣ୍ଟାଲ ପାଇବେ? 18ରୁ 19 କୁଇଣ୍ଟାଲ ଆପଣଙ୍କର ପାଇବେ ଆଜ୍ଞା। ମନେ ରଖନ୍, 1 ଏକରକେ ଜଣେ ଚାଷୀ 18ରୁ 19 କୁଇଣ୍ଟାଲ ଯାହାକି ଇରିଗେସନ୍ ଏରିଆରେ ପାଇବେ। ମାନେ ଆପଣ କେନାଲ ଫେନାଲ ଯେନେ ସୁବିଧା ଅଛେ, ପାଣିର ସୁବିଧା ଅଛେ, ସେ ଜାଗାରେ ଆପଣ ଇନେ 19 କୁଇଣ୍ଟାଲ। ଆର୍ ଯେନ୍ଟା ନନ୍ ଇରିଗେସନ୍ ଯେନ୍ଟା ରହୁଛେ, ଆପଣ ଧାନ୍ ଚାଷ ଲାଗି, ଆପଣ ଯେନ୍ ଜାଗାରେ କି ଧାନ୍ ଚାଷ କରୁଛନ୍, ପାଣିର ସୁବିଧା ନାଇଁ ନା, କେନାଲ ସୁବିଧା ନାଇଁ ନା, କି ବୋରୱେଲ୍ର ବି କିଛି ସୁବିଧା ନା, ସେ ଜାଗାରେ କେତେ ପାଇବେ ନା, ଇଥର ଆଜ୍ଞା 12 କୁଇଣ୍ଟାଲରୁ 13 କୁଇଣ୍ଟାଲ ପତେ ଚାଷୀ ମାନେ ପର୍ ଏକରରେ ଆପଣମାନେ ଇ ଜାଗାରେ ପାଇବେ ଆଜ୍ଞା। ଇ ହିସାବେ ଆପଣମାନେ ସବୁ ଆସ୍ବା। ତ ମନେ ରଖନ୍, ଆପଣ ଯେନେ କେନାଲ ସୁବିଧା ଅଛେ, ସେନେ ହେଲା 18ରୁ 19 କୁଇଣ୍ଟାଲ, ଆର୍ ରହେଲା ଆପଣଙ୍କର ଯେନେ କେନାଲ ପାଣିର ସୁବିଧା ନାଇଁ ନା, ସେନେ 12ରୁ 13 କୁଇଣ୍ଟାଲ ଭିତରେ ଏକା ଚାଷୀମନକେ ଦିଆଯିବା। ତ ଆପଣଙ୍କର ଡାଉଟ୍ଟା ନିହାତି ଭାବରେ କ୍ଲିୟର୍ ହେଇଥିବା। ଯଦି କାଣା ଆପଣ ଧାନ ମଣ୍ଡି ବିଷୟରେ ପଚରାବା ଲାଗି ଚାହୁଁଛନ୍, ନିହାତି କମେଣ୍ଟ କରନ୍, ସେ ଉପରେ ମୁଇଁ ଭିଡ଼ିଓ ବନାବା ଲାଗି ଚେଷ୍ଟା କରବି। କାଁ ଯେ ଆପଣଙ୍କର କମେଣ୍ଟର ଅପେକ୍ଷାରେ ମୁଇଁ ଅଛେଁ। ଭିଡ଼ିଓ ଯଦି ଭଲ୍ ଲାଗିଥିବା, ନିହାତି ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଥିବେ। ଆର୍ ଟାଇମ୍ ଯଦି ଥିବା ବୋଲେ ସାଙ୍ଗସାଥି ମାନକେ ବି ସେୟାର କରିଦିଅନ୍, ସେମାନେ ବି ଜାଣିପାରବେ। କାଁ ଯେ ଆପଣ ଜାଣିଲେ ବି ନାଇଁ କାମ ଦିଏ, ସମସ୍ତେ ନିହାତି ଜାଣିଥିବା ଦରକାର। ଯେହେତୁ ଆପଣମାନେ ଚ୍ୟାନେଲ୍ ଦେଖୁଛନ୍ ମିସ୍କେ, ଆପଣ ସାଙ୍ଗସାଥି ମାନକେ ବି ସେୟାର କରିଦିଅନ୍, ଧାନ ମଣ୍ଡି ବିଷୟରେ ସବୁ ଜାଣିପାରବେ। ଆର୍ ଧାନ ମଣ୍ଡିର ଇ ଯେନ୍ ଫର୍ମଟା ଫିଲ୍ଅପ୍ କରବା ଲାଗି ଚାହୁଁଛନ୍, ତେବେ ତାହେଲେ ଆପଣକେ ଆମର ଡିସ୍କ୍ରିପ୍ସନ୍ରେ ଭିଡ଼ିଓ ଅଛେ, ସେ ଭିଡ଼ିଓ ଦେଖିକରି ଆପଣମାନେ ଆରାମସେ ଇଜିଲି ଫିଲ୍ଅପ୍ କରି କରି ଆପଣ ଧାନ ମଣ୍ଡିରେ ପାଇବେ, କିମ୍ବା ଆପଣ ଇ ଫରମଟା ଆପଣ କିଛି ପ୍ରିଣ୍ଟ ଆଉଟ୍ କରବା ନାଇଁ ନା, ଆପଣ କେବଳ ଯେନ୍ ସୋସାଇଟି, ଯେନ୍ ଜାଗାରେ ଆପଣ ଧାନ ମଣ୍ଡି ରେଜିଷ୍ଟ୍ରେସନ୍ କରୁଛନ୍, ସେ ଜାଗାକେ ଯାଇକରି ଆପଣମାନେ ଇ ଫରମଟା ମିଲିଯିବା ଆପଣଙ୍କ ଫ୍ରି ଅଫ୍ କଷ୍ଟ। ଇନର୍ ଲାଗି କୌଣସି ପଇସା ନାଇଁ ଲାଗ୍ବା, ଫ୍ରି ଅଫ୍ କଷ୍ଟ ଆପଣମାନେ କରବେ। କେବଳ ଆପଣଙ୍କର ଜମି ପଟ୍ଟା, ଆଧାର କାର୍ଡ, ବ୍ୟାଙ୍କ ପାସବୁକ୍ ଆଉ ମାଲଗୁଜାରୀ, ଯେନ୍ଟାକି ଆମେ ଇ ପାଉତି ବୋଲି କହୁଛୁଁ, ମାଲଗୁଜାରୀ ଇ ପାଉତି, ସେଟା ଏତ୍କି ଧରିକରି ଆପଣ ସୋସାଇଟିରେ ଯାଇକରି ଧାନ ମଣ୍ଡିଟା ପଞ୍ଜୀକରଣ କରିଦିଅନ୍ ଆଜ୍ଞା। କାଁ ଯେ ଅଗଷ୍ଟ 16 ତାରିଖ ତ ତାର ଲାଷ୍ଟ ଡେଟ୍ ଅଛେ, ସେ ଭିତରେ ଆମକେ ଚାଷୀ ଭାଇମାନକେ ସରାବାର ଅଛେ। ସରକାର ଡେଟ୍ ବଢ଼ାବେ କି ନାଇଁ ବଢ଼ାବେ ତାର କୌଣସି ଗ୍ୟାରେଣ୍ଟି ନାଇଁ।